ଜୁହାର, ମୁଇଁ ପିଙ୍କି। ସ୍ୱାଗତ କରୁଛେଁ ଆମର ଚ୍ୟାନେଲ ସୁନ୍ଦରଗଡ଼ିଆନ ପିଙ୍କିକେ। ଆଉ ବହୁତ ଜଣ ମତେ କହିଥିଲେ କି କିଛି ଚେଞ୍ଜ କର ତୁମର ଭିଡିଓ ଥିକେ, କିଛି ମ୍ୟୁଜିକ ଆଡ୍ କର କହିକିରି। ବହୁତ ବହୁତ thank you କି ଆପଣ ମାନେ ବତାସନ୍ କି ଏନ୍ତା କର ସେନ୍ତା କର, ଭଲ ଲାଗବା କହିକିରି। ଆପଣ ମାନେ ଭିଡିଓ ଦେଖୁଛନ୍, ସବସ୍କ୍ରାଇବ କରୁଛନ୍, କମେଣ୍ଟ ବି କରୁଛନ୍, ତାର ଲାଗି ବହୁତ ବହୁତ thank you. ଆଉ କିଛି ମୋର ଭିଉଅର୍ସ ଅଛନ୍ ଯେନ୍ ମାନେ ସୁନ୍ଦରଗଡ଼ର ଖାସ କରିକିରି, ସେମାନେ କହିଥିଲେ ଦିଦି, ସୁନ୍ଦରଗଡ଼ି ଲେଖବ କହିକିରି, ସୁନ୍ଦରଗଡ଼ି ଭିଡିଓ ଲେଖବ କହିକିରି, କି ଯେନ୍ଟା କି ଆପଣ ମାନେ ଥମ୍ବନେଲ ସେ ଦେଖୁଥିବେ, ଲେଖା ହେଇଛେ ସୁନ୍ଦରଗଡ଼ି ଭିଡିଓ କହିକିରି ଆଜିର। ଆଉ ଆଜ୍ ଯେନ୍ ମ୍ୟୁଜିକଟା ବାଜବା ମୋର ଭିଡିଓ ଥିକେ, ସେ ଜଣେ ମୋର ଭାଇ ଆନ୍, ୟୁଟ୍ୟୁବ ନୁ ହିଁ ମୁଇଁ ତାଙ୍କୁ ଜାନିଛେଁ। ଆଉ ସେ, ମୁଇଁ ତାଙ୍କୁ କହିଥିଲି କି ବାବୁ, ଟିକେ ବନେଇଦେବ କେଁ ଏନ୍ତା ସେନ୍ତା ମ୍ୟୁଜିକଟେ କହିକିରି, ବୋଇଲେ ସେ ବନେଇ ଦେଇଥିଲେ, ତାଙ୍କର ଇଚ୍ଛା ଥିକେ ବନେଇଛନ୍ ଆଉ ବହୁତ ସୁନ୍ଦର ବନେଇଛନ୍। ବହୁତ ବହୁତ thank you Chintu ଭାଇ। ଆଉ ଚାଲୁ ଫିର ଦେଖମା ଭିଡିଓ। ଏଟା ସୁସ୍ମିତା ନାୟକ ବନେଇଥିଲେ ଆଲୁଦମ୍ ଦହିବଡ଼ା, ମୋର୍ ଦହିବଡ଼ା ରେସିପି ଥି। ବେଲେ ଦେଖୁନ୍ କେତେ ସୁନ୍ଦର ହେଇଛେ। ଆଉ ଏଟା ମୁଇଁ କିଛି ଡ୍ରାଏ ଫ୍ରୁଟ୍ ନେଇଛେଁ, କାଜୁ 10-12ଟା ଅଛେ, ଆଉ ଟିକେ ବାଗିର୍ କିସମିସ୍ ଅଛେ, ଆଉ ଖଣେ ବାଗିର୍ ନଡ଼ିଆ। ଆଉ ଏଟାକେ ମୁଇଁ ଛୋଟ ଛୋଟ କରିକିରି କାଟିଦେବି। ଆଉ ଏଟା ମୁଇଁ ଦୁଇପହରିଆ ବସିଛୁଁ ଆଉ କାଟୁଛେଁ, କରୁଛେଁ ଏଟା ବୁତା, ବେଲବୁଡ଼ିଆ ବନାବି। 3 ବଜଲାନ ଏଟା, ଆଉ ବାବୁ ଶୁଇଛେ। ତାର୍ ବାପା ଏ ମୋର୍ ପଛାଡ଼େ ବସିକିରି କାମ୍ କରୁଛନ୍। ଆଉ ଆଗଦି ଟିଭି ଅଛେ, ଟିଭି ଦେଖି ଦେଖି ଏଟା ମୁଇଁ କାଟୁଛେଁ। ଆଉ ବାବୁକେ ଆମେ ଦୁଇପହରିଆ ଇନେ ଶୁଆସୁଁ, ଖଟେ ନି ଶୁଉଁ ଏକଲା। ଆଉ ପଟି ଡସେଇକିରି ତଲେ ଡସେଇ ଦେଇଛେଁ ଆଉ ଶୁଇଛେଁ। ଛୁଆକେ ଏକଲା ଛାଡ଼ି ବି ତ ନି ହେ। ବେଲେ ଇଟା ସବୁ କାଟିକିରି ସାରିଦେଲିନ। ଆଉ ଇଟା ଚିନି ନେଇଛେଁ ଟିକେ ବାଗିର୍ ଗିନା ଥିକେ। ଆଉ ଇଥିକେ ଏଖେନ୍ ପାଏନ୍ ଦେଇଦେବି। ଚିନି କିନି ଇଥିକେ ବେଶୀ ମାନେ ଜାନ୍ ଅଜାନ୍ ଲାଗଲେ ବି ଭଲ୍ ଲାଗ୍ସି, ବେଶୀ ମିଠା କରବାର୍ ନିନ। ଆଉ ଇ ଚିନିଟା ଟିକେ ଇଥିକେ ମିଶୁଥାଉ, ପାଏନ୍ ଥିକେ ଘୁଲି ହଉଥାଉ। ବେଲେ ହେ ପାଏନ୍କେ ଦେଇକିରି ଚିଟକିମା। ଆଉ ଏଇଟା ଗୁଟେ ଥାଲି ନେଇଛେଁ। ବଡ଼୍ ଜାଗା ନେବେ, ଯେନ୍ତା ଚିଟକି ହେବା, ଅଟା ଉଟିଟା ଟିକେ ଚିଟକି ଟିକେ ଜାଗା ଦରକାର। ଆଉ ମୁଇଁ ଏଥିକେ ଅଟା ବହରଉଛେଁ। ଆଉ ଇଟା ଅଟାର ଜିନିଷ୍ ହେ ବେଲେ କିନି ମୁଇଁ ଟିକେ ବେଶୀ କରି ବନାସି ଅଟା ଉଟିଟା। ଆଉ ସମସ୍ତେ ଅଟାକେ ଖାଇବାର୍ କଥା, ଅଟାଟା ଭଲ୍ ଏ। ଆଉ ଏଥିକେ ମୁଇଁ ଅନ୍ତଜିଆ ଦଉଛେଁ ହେଲା, କିଛି ନାପ୍ ଜୋଖ୍ ନିନ, ଯେନ୍ ହିସାବର ବନାବି ଟିକେ ବେଶୀ ଆକାରର, ହେ ହିସାବର ବନେଇଛେଁ। ଆଉ ଟିକେ ବାକି ସୁଜି ଦେଇ ଦଉଛେଁ ଏଥିକେ। ସୁଜି କିନି, ଇ ଛୋଟ୍ ଚାମୁଚ ଟିକେ 3 ଚାମୁଚ ବାଗିର ଦେଇଛେଁ, ମାନେ ଟିକେ ବାଗିର କ୍ରିସ୍ପି ହେବା କହିକିରି। ଆଉ ଏଥିକେ ଏଖେନ୍ ଘି ଦେଇଦେବି। ଜାନିକିରି, ମାନେ ଏନ୍ତା ଯେନ୍ତା ଲାଗ୍ସି, ମାନେ ଗୁଟେ ବଡ଼୍ ଚାମୁଚ ଟିକେ ଯେନ୍ତା 2-3, 2-2.5 ଚାମୁଚ ହେବା ଲେଖେ ଦେଇଛେଁ। 3 ଚାମୁଚ ଦେଲେ ବି କିଛି ନିନ, ମାନେ ଟିକେ ଭଲ୍ ଏ, ଆମେ ତ ଖାଏମା। ଆଉ ଯେନ୍ ମାନେ ଘି ନି ଖାଆନ୍ କିନି, ସେମାନେ ତେଲ୍ ଦେବେ, ତେଲ୍ ଥି ହେଲେ ଭଲ୍ ବନସି। ଆଉ ଏଟା ମୁଇଁ ଚମଚକେ ପୁଛି ପକଉଛେଁ, ତେଲ୍ ଲାଗିଥିବା କହିକିରି ଘିଟା। ଆଉ ଏଟାକେ ଭଲ୍ କରି ସାନମା, ଭଲ୍ କରି ସାନମା ଦୁହି ହାତେ ପୁରା ରମଦି ରମଦି କରି ଅଟାକେ, ଯେନ୍ତା ତେଲ୍ ଆଉ ଅଟାଟା ଭଲ୍ କରି ମିଶବା। ଯେତ୍କି ଭଲ୍ କରି ସାନମା, ଯେତ୍କି ଭଲ୍ କରି ତେଲ୍ ଅଟା ମିଶବା, ହେତ୍କି ଖାସ୍ତା ହେବା। ବେଲେ ହେନ୍ତା ଏଟା ଗୁଟେ ତାର୍ ମେନ୍ ଜିନିଷ୍ ଏ ମିଶାବାରଟା। ବେଲେ ଜାନିକିରି ଏନ୍ତା ମିଶେଇ ପକାବେ। ଆଉ ମିଶି ସାରଲା ପରେ ବାକି ଜିନିଷ୍ ମାନେ ଦେମା। ଆଉ ଇ ରେସିପିଟା କିନି ମତେ ବନାବାର୍ ଲାଗି ସୁସ୍ମିତା ରଣା କହିଥିଲେ। ଦେଖବ, କାହ୍ନୁ ରଣା ତାଙ୍କର୍ ହଜବେଣ୍ଡ ସବୁ ଭିଡିଓ ଦେଖସନ୍ ସେମାନେ, ଆଉ ସବୁଥି କମେଣ୍ଟ କରିଥିସନ୍, ସବକରି ଭିଡିଓ ଦେଖସନ୍। ଆଉ ଏଇଟା ଦେଖ, ମୁଠା ହେଇଗଲାନ। ଆଉ ଇଟା ମୁଠା ହେଇଗଲେ ଜାନବ ଯେ ହେଇଗଲା କହିକିରି। ଆଉ ତାରପରେ ମୁଇଁ ଇଟା ସବୁ ଦେଇ ଦଉଛେଁ ଯେନ୍ କାଟିକି ରଖିଥିଲି। ଆଉ ଯେନ୍ଟା ଜୁଟଲା, ମୁଫଲି ଦେଲେ ବି ବନବା, ଯେନ୍ଟା ଜୁଟଲା ହେଟା ଦେବେ। ଖାଲି ଇଟା ଦେଲେ ହିଁ ଭଲ୍ ଲାଗ୍ବା ହେନ୍ତା ନୁହେଁ। ଆଉ ଚିନିଟା ବି ମିଶିଗଲାନ। ଆଉ ଚିନି ପାଏନ୍କେ ଏନ୍ତା ଟିକେ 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 ଦେଇକିରି ସାନି ପକାମା ଟିକେ ଆଁଟ୍ କରିକିରି। ଆଉ ଯେନ୍ତା ମାନେ ଲଦବଦିଆ ନି ସାନୁ, ଯେନ୍ତା ଅଟା ଚିଟକିସୁଁ ତାନୁ ଟିକେ ଆଁଟ୍, ହେ ହିସାବର ସାନମା ଅଟାକେ। ଅଟାଟା ଆମେ ରୁଟି ବନାଲା ବେଲେ ତ ଟିକେ ନରମ ଅଟା ସାନସୁଁ, ତାନୁ ଟିକେ ଆଁଟ୍ ଥିବା ହେ ହିସାବର ସାନମା। ଆଉ thank you Susmita, ତୁମେ ମତେ କହେଲ କି ଠେକୁଆ ପିଠା ବନେଇକିରି ଦେଖାବ ଦିଦି କହିକିରି। ମଝି ମଝିରେ ତୁମର୍ ନାଁ କହୁଛେଁ, ତୁମେ ଭିଡିଓ ଦେଖବ ହେଲେ ଜାନବ କହିକିରି। ଆଘୁନୁ କହେଲେ ତ ତୁମେ ଜାନି ପକେଇଥିତ। ଆଉ ବହୁତ ଭଲ୍ ଲାଗ୍ସି ଏନ୍ତା କମେଣ୍ଟ କରିକିରି କହେସ କି ଇ ରେସିପି ଦେଖମା, ସେ ରେସିପି ଦେଖମା କହିକିରି ବେଲେ। ଆଉ ଇଟା ମୁଇଁ ଏନ୍ତା ଚିଟକି ପକାଲିନ, ଆଉ ଟିକେ ମେହନତ ଲାଗ୍ସି, ଅଟା ଜିନିଷ୍ ବେଲେ ଟିକେ ମେହନତ ତ କରିକେ ଲାଗ୍ବା। ଆଉ ମୁଇଁ ଟିକେ ବେଶୀ ବନେଇ ପକେଇଛେଁ ବେଲେ ମତେ ଟିକେ ଆଉ ଟିକେ ଲାଗି ଯାଉଛେ। କିନ୍ତୁ ଅଟାଟା ଥିବା ହେଲେ ଯେତେ, ଇଟା କିନ୍ତୁ ଥରେ ବନେଇଦେବ, ମାସେ ତକ୍ ଖାଇଲେ ବି ଖରାପ ନି ହେ, ଆଉ ଭଲ୍ ଲାଗ୍ସି। ଆଉ ମୁଇଁ ଇ ରେସିପିଟା କିନି ଆମର୍ ବ୍ରଜାନଗର ନେ ଯେନ୍ ଆମର୍ ଘର୍ ଅଛେ, ହେନେ ଆମେ ଗୁଟେ ଭଡ଼ା ଦେଇଛୁଁ। ଆମର୍ ଭଡ଼ାବାଲା ତାପନେ ବି ବିହାରୀ ଆଁତ୍, ତାଙ୍କର୍ନୁ ମୁଇଁ ଶିଖିଥିଲି। ଆଉ ଇଟା ଦେଖ, ମୁଇଁ ଦେବାର୍ ଲାଗି ଭୁଲି ଯାଇଥିଲି ସଁପ୍କେ ପାନ୍ ମହୁରି, ବେଲେ ଏଖେନ୍ ଦେଇ ଦଉଛେଁ। ଇଟା ହେଇ ଆଏଲାନ, କିନ୍ତୁ ମଝି ମଝି ଥି ଯାହିଁ ଯେନ୍ତା ଟିକେ ଟିକେ ଦେଇ ଦଉଛେଁ, ଲାଗ୍ବା ନ କହିକିରି। ଆଉ ଆପଣମାନେ ଯେତେବେଲେ ଆମେ ଯେନ୍ କାଜୁ କିସମିସ୍ ଦେଲା ହେତ୍କି ବେଲେ ଦେବେ ହେଲେ ସବୁଦିକେ ଲାଗ୍ବା ଭଲ୍ କରି। କିନ୍ତୁ ଇଟା ବି ଭଲ୍ ଲାଗ୍ବା, ଯାହିଁ ଯେନ୍ତା ଲାଗ୍ବା ତ। କେନେ ଟିକେ ବେଶୀ ଦୁଇଟା ତିନିଟା ଲାଗି ଯାଇଥିବା, କେନ୍ତି ଟିକେ କମ୍ ଲାଗ୍ବା, ହେ ହିସାବରେ ଲାଗ୍ବା, କିନ୍ତୁ ଭଲ୍ ଲାଗ୍ବା, ଟେଷ୍ଟ ତ ଆଏବା ହେଇଟା। ବେଲେ ମୁଇଁ ଇଟା ପଛେ ଦେଇଦେଲି, ବହରେଇଥିଲି କିନ୍ତୁ ଦେଲା ବେଲେ ଭୁଲିଗଲି। ଆଉ ଇଟା ହେଇଗଲାନ, ନରମ୍ ହେଇକିରି ଅଟାଟା ପୁରା ଆଁଟ୍ ଅଛେ ବେଲେ ମୁଇଁ ଆଉ ଟିକେ ପାଏନ୍ ଦେଇଦେଲି। ଜାନିକିରି ଯେନ୍ତା ଆଁଟ୍ କରିକିରି ସାନମା, କିନ୍ତୁ ନରମ୍ ବି ଅଛେ। ଆଉ ଇଟା ରେଡି ହେଇଗଲା। ଏତ୍କି କର ଦରକାର ଆମକେ। ଆଉ ଇଆଡ଼େ ମୁଇଁ କିନି କଢ଼େଇ ବସେଇ ଦେଇଛେଁ, ତେଲ୍ ଦେମା ଛାନବାର୍ ଲାଗି, ଗରମ୍ ହଉଥୁ। ତେଲ୍ଟା ବି ଗରମ୍ ହଉଥୁ, ଆଉ ତାର୍ ବନାବାର୍ ଲାଗି ବି ତ ଟାଇମ୍ ଲାଗ୍ବା, ହେ ଭିତରେ ତେଲ୍ଟା ବି ଗରମ୍ ହେଇଯାଉ। ଆଉ ଜାନିକିରି ତେଲ୍ ଦେବେ, ଛାନବାର୍ଟା ତ ଏ। ମୁଇଁ ତ କମ୍ ତେଲ୍ ଅଛେ, ହେ ହିସାବର ତେଲ୍ ଦେଇଛେଁ, ଧୀରେ ଧୀରେ କରି ଛାନବି। ଆଉ ଇଟାକେ ଦେଖ, ଅଟାକେ ଏନ୍ତା ନରମ୍ ଅଛେ ଦେଖ, ଏନ୍ତା କଲେ ବଦ୍ ବଦ୍ ଢୁକି ଦଉଛେ ଆଙ୍ଗ୍ଠିଟା। ବେଲେ ଇଟା ହେଇଗଲା। ଆଉ ଏନ୍ତା ଟିକେ ଟିକେ ଲୁଇ ବନାମା ଜାନିକିରି, ବେଶୀ ଛୋଟ୍ ନି କି ବେଶୀ ବଡ଼୍ ନି, ଜାନିକିରି ନେମା। ଆଉ ହେଲେ ଭଲ୍ ବନସି କହ, ବରାବର୍ ସମାନ କରିକିରି ବନବା। ଆଉ ଏନ୍ତା ଟିକେ ଗୋଲ୍ କରିଦଉଛେଁ, ଆଉ ଟିକେ ଏନ୍ତା ଲମ୍ବା କରିଦେବି, ଆଉ ଚେପ୍ଟା କରବି ସେନୁ। ଏଟାକେ ମାନେ ଗୁଟେ ଆକାରଟେ ବନାମା ପତର୍ ଲେଖେ, ସୁନ୍ଦର୍ ଦିସ୍ବା କହିକିରି। କାଏଁଯେ କି ଖାଏବା ଜିନିଷଟା ଯେତ୍କି ସୁନ୍ଦର୍ ଦିସ୍ସି, ହେତ୍କି ଖାଏବାର୍ ଲାଗି ଦେଖଲେ ମନ୍ ଲାଗ୍ସି, କୌଣସି ବି ଜିନିଷ୍ ହଉ। ବେଲେ ଯେନ୍ତା ଶାଗ୍ ତୁନ୍‌କେ ବି ଆମେ ଦେଖଲେ ଗୁଟେ ହଁ ବଢ଼ିଆ ଲାଗ୍ବା, ଖାଉଁ, ଗୁଟେ ଇଚ୍ଛା ହେଇଯିସି ହେ ହିସାବର। ବେଲେ ଏଟାକେ ମୁଇଁ ଏନ୍ତା ଚେପ୍ଟା କରିଦେଲିନ। ଆଉ ଏଟା ଗୁଟେ କଣ୍ଟା ଚାମୁଚ୍ ନେଇଛେଁ, ଯେନ୍ ଚାମୁଚ୍ ନେଲେ ବି ବନବା। ଆଉ ଇନେ ତ ଖୁଣ୍ଟି ନି ବନେ, ନାହେଲେ ଏନ୍ତା ଖୁଣ୍ଟି ନି ମିଲେ, ନାହେଲେ ଖୁଣ୍ଟି ଥିକେ କଲେ ବେଶୀ ସୁନ୍ଦର୍ ହେସି। ଆଉ ଏଇଟା ଏନ୍ତା ମୁଇଁ ତାର୍ ପଛାଡ଼ି ଏନ୍ତା ଏନ୍ତା କରିଦଉଛେଁ, ମାନେ ଟିକେ ପତର୍ ଲେଖେ ଦିସ୍ବା, ସୁନ୍ଦର୍ ଦିସ୍ବା କହିକିରି। ଆଉ ଏଇଟା ଗୁଟେ ଆକାରଟେ ବନିଗଲା, ଗୁଟେ ସୁନ୍ଦର୍ ଦିସ୍ବା, ତାର୍ ଗୁଟେ ଡିଜାଇନ୍ ହେଇଯିବା କହିକିରି। ଆଉ ଦେଖ, ଏନ୍ତା ବନେଇ ପକାବେ। ଛୁଆମାନକେ ବି ଭଲ୍ ଲାଗ୍ସି କି ବଡ଼୍ ଲୋକମାନେ ବି କାହାକେ ଦେଲେ ବି ଭଲ୍ ଲାଗ୍ସି। ଆଉ ଏନ୍ତା ମୁଇଁ ଆଉ ବନେଇକିରି ଦେଖଉଛେଁ। ଆଉ ଗୁଟେ ବି ଏନ୍ତା ବନେଇଦେଲି, ଏନ୍ତା ଚେପଟେଇକିରି, ଏନ୍ତା ପଟା ଥିକି ଚଉକି ବେଲନା ଥି ରଖିକିରି ବି କରଲେ ହେବା। ହାତେ ଏନ୍ତା ଧରଲେ ନି ଉସରେ ଜଲ୍ଦି ନୁ, ଏନ୍ତା ତଲେ କରିକିରି କରଲେ ବେଶୀ ଜଲ୍ଦି ଉସୁରବା। ଆଉ ଏନ୍ତା ଏନ୍ତା ଡିଜାଇନ୍ କରିଦେବେ। ଏଟା ଆଉ ଗୁଟେ ବନିଗଲା। ଆଉ ଗୋଲ୍ କରିକିରି କରଲେ ବି ହେବା। କିନ୍ତୁ ଛୁଆମାନେ ଟିକେ ଅଲଗା ଅଲଗା ଏ କଲେ, ମାନେ ଇଟା ଏ କହିକିରି ମାନେ ଖେଲି ଖେଲିକିରି ଖାଏସନ୍ ଜାନିକିରି ବେଲେ, ହେଥିର୍ଲାଗି ମୁଇଁ ଟିକେ ଲମ୍ବା ବନେଇ ଦଉଛେଁ। ଆଉ ମୋର୍ ବାବୁର୍ ବାପାକେ ବି ଟିକେ ଏନ୍ତା ବନାବ ଭଲ୍ ଦିଶ୍‌ସି କହେସନ୍, ହେଥିର୍ଲାଗି ମୁଇଁ ବେଶୀ ଏନ୍ତାଟେ ବନଉଛେଁ। ଆଉ ଗୁଟେ ଏ ଦେଖ, ଏନ୍ତା ଲୁଇ ବନେଇ ପକାବ କିନି ହେଲେ ବି ଉସୁରସି। ଏନ୍ତା ଅଟାକେ ଏନ୍ତା ଲୁଇ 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 କରିକିରି ବରାବର କରିକିରି ଏନ୍ତା ଖଣି ପକେଇଥିମା ହେଲେ ଟପୋ ଟପୋ ହେବା, ଜଲ୍ଦି ଉସୁରବା। ବେଲେ ଏନ୍ତା ଗୋଲ୍ କରିଦଉଛେଁ। ଆଉ ଏନ୍ତା ଚେପ୍ଟା କରିଦେବି। ଏଖେନ୍ ଇଟା ଗୋଲ୍ ଆକାର ବନାମା। ଇଟା ପତର୍ ଲେଖେ ସେନୁ ଗୋଲ୍ ଆକାରର ବି ବନାମା। ଗୋଲ୍ ଦେଖ, ମୁଇଁ ବନେଇକିରି ରଖିଛେଁ ଗୋଲ୍ ଗୋଲ୍ଟା ବି। ଆଉ ଇ ସବୁ ଜିନିଷ୍ ଥରେ ବନେଇଦେଲେ ଗଲା, 8 ଦିନ୍ 10 ଦିନ୍ ରଖଲେ ବି କିଛି ଖରାପ୍ ନି ହେ। ବେଲେ ଟିକେ ବେଶୀ କରି ବନେଇଦେଲେ ବି ହଉଛେ। ଆଉ ଥରେ ଥରେ ତ ବନେଇ ବି ନି ହେ। ଦେଖ, ବରାବର କରିକିରି ସମାନ କରିକିରି ଏନ୍ତା ବନାବେ। ଆଉ ଏନ୍ତା ଗୋଲ୍ କରିକିରି, ଏନ୍ତା ଚେପ୍ଟା କରିକିରି, ଇ ଯେନ୍ କଣ୍ଟା ଚାମୁଚ୍ ଥିସି, ତାର୍ କଣ୍ଟା ସାଇଡ୍‌କେ ଏନ୍ତା ଟିକେ ଟିକେ ବେଧି ଦେମା। ବେଧୁନି, ମାନେ ଏନ୍ତା ଟିକେ ଟିକେ ଦବେଇ ଦେଲେ ତାର୍ ଡିଜାଇନଟା ପଲେଇ ଆଇବା କଣ୍ଟାର, ହେଲେ ବି ସୁନ୍ଦର ହେବା, ଭଲ୍ ଦିଶ୍‌ସି। ଇଟା ଥରେ ବନେଇକିରି ରଖିଦେବ ଆଉ ଛାନି ବସ୍‌ବ ବେଲେ ବି ହେବା, ଆଉ ଅଧା ଦେଇଦେବ ତେଲ୍ ଥିକି ଆଉ ଇଦି ବନଉଥିବ ହେଲେ ବି ହେବା। ଧୀରେ ଧୀରେ ହେବା, ଟିକେ ମିଡିୟମ୍ ଆଁଚ୍ ଥି ବେଲେ ଟିକେ ଟାଇମ୍ ଲାଗ୍‌ସି। ଆଉ ଏତ୍‌କି ମୁଇଁ ବନେଇ ପକେଇଛେଁ, ଏଖେନ୍ ତେଲ୍ ବି ଗରମ୍ ହେଇଗଲାନ, ତେଲ୍ ଟିକେ ଦଉଁ। ଆଉ ଯେତ୍‌କିଟା ଧରାବା, ହେ ହିସାବର ତେଲ୍ ଜାନିକିରି, ବେଶୀ ତେଲ୍ ହେଲେ ବେଶୀ ଧରାବା, ଜାନିକିରି ହେ ହିସାବର ଦେଇଦେମା ଏଥିକେ। ମୁଇଁ ଯେତ୍‌କି ଧରାବା ଗୁଟେ ଆଠେ ଦେଇ ଦଉଛେଁ। ତାରପରେ ଫେର୍ ଥର୍ ଥର୍ କରିକିରି ତ ମତେ ଛାନି ଲାଗ୍‌ବା କମ୍ ତେଲ୍ ଅଛେ ବେଲେ। ଆଉ ଇଟା ମୁଇଁ ଦେଇଦେଲିନ ଥୁରେ। ଆଉ ବହୁତ ବଢ଼ିଆ ଜିନିଷଟେ ଏଟା। ବିହାରର ଲୋକମାନେ କିନି ତାହାକର ଗୁଟେ ପୂଜାଟେ ଆଏସି, ଛଟ୍ ପୂଜା କହିକିରି, କାର୍ତ୍ତିକ ମାସେ ପଡ଼ସି, ହେଥିକେ ବନାସନ୍। ଆଉ ତାହାକର ମେନ୍ ଭୋଗ ଏଇଟା, ସବୁ ପୁରା ଉପାସ ରହିକିରି ପୁରା ବଢ଼ିଆ ସେ ବନାସନ୍ ଆଉ ବହୁତ ବଢ଼ିଆ ବନାସନ୍ ଆଉ ବହୁତ ଟେଷ୍ଟି ଲାଗ୍‌ସି। ଆମର୍ ଆଖେ ପାଖେ ଅଛନ୍ ହେ ବିହାରୀ ମାନେ, ଆମର୍ ଘର୍ ଭଡ଼ା ଦେଇଛୁଁ, ତାଙ୍କନୁ ହିଁ ମୁଇଁ ଜାନିଥିଲି ଇଟା। ଆଉ ଇଟା ଦେଖ, ଟିକେ କଲର୍ ଚେଞ୍ଜ ହେଇଯାଇବା ବେଲେ ଏନ୍ତା ଉଲ୍ଟେ ପୁଲ୍ଟେ ଉଲ୍ଟେ ପୁଲ୍ଟେ କରି କିନି, ମଝି ମଝି ଥି ଉଲ୍ଟଉଥିବେ। ଆଉ ଏନ୍ତା ବସେଇକିରି ଆରାମସେ କରିକିରି ବି ଉଲ୍ଟେ ପୁଲ୍ଟେ ଦେଖି ଦେଖିକିରି ବି ଇଦି ବନେଇ ବି ହଉଥିସି। ବେଲେ ହେଟା ଉସୁରସି କହ। ଆଘୁନୁ ବନେଇଦେବ ହେଲେ ବି ହେବା, ଆଉ ଏନ୍ତା ବନଉଥିବ, ଆଉ ଇଦି ତେଲ୍ ଥି ବି ହଉଥିବା ହେଲେ ବି ହେବା। କାଏଁଯେ ଇଟା ମଝି ମଝି ଥି ଖାଲି ଉଲ୍ଟେଇ ଦେବ, କଲର୍ ଚେଞ୍ଜ ହଉଥିବା, ଆପେ ଧୀରେ ଧୀରେ ସିଝୁଥିବା ବି। ଆଉ ଇଦି ବି ହେଇଯାଉଥିବା ବନେଇକେ ଯେ ବି ହେଟେ ବେଲେ ଟିକେ ମାନେ, ଯେନ୍ତା କି ଗୁଟେ ଗୁଟେ ଜିନିଷ୍ ବନାଲେ ଆଁଖି ଆଁଖ୍ ଦେଖି ଲାଗ୍‌ସି, ହେଟା ନୁହେଁ। ପୁଡ଼ିଯିବା କି ଉପଲି ଯିବା, ହେ ଜିନିଷ୍ କେ ଡର୍ ନିନ, ଇଟା ଆରାମସେ ହଉଥିସି। ଆଉ ଇଟା ହେଇଆଲାନ, ଦୁହି ସାଇଡ୍ ଟା ଭଲ୍ କରି ଲାଲ୍ ହେଇଆଲାନ। ଆଉ ଇଟା କିନି ରଖିଦେବ, ଘଣ୍ଟେ କେତେ ରଖିଦେବ ହେଲେ ପୁରା ବଢ଼ିଆ ସେ ଆଁଟ୍ ହେଇକି ପୁରା କ୍ରିସ୍ପି ହେଇଯିସି, ମାନେ ଖୁରୁମ୍ ଖୁରୁମ୍ ଯେନ୍ତା ହେବା ହେନ୍ତା ହେସି। ଆଉ ଇଟାକେ ଏଖେନ୍ ଆମେ ଭରେଇ ପକାମା। ପାଖୁ ଦେଖଉଛେଁ, ମାନେ କେତେ କର୍ ହେବା କହିକିରି। ଆଉ ଇଟା ପୁରା ଏନ୍ତା ଲାଲ୍ ହେବା ବେଲେ ଏନ୍ତା ଭରେଇ ପକାବେ। ଆଉ ବିସ୍କୁଟ ଲେଖେ, ବିସ୍କୁଟ ଜାଗା ଥି ଏନ୍ତା ବନେଇକିରି ବି ଛୁଆମାନକେ ଦେଲେ ଭଲ୍ ଏ। ଯେନ୍ ମଇଦା ବିସ୍କୁଟ ଘିନି ଆନିକିରି ଦେବାର୍ ନୁ, ଇଟା ଦିନେ ବନେଇଦେଲେ ପୁରା ବଢ଼ିଆ ରହେବା, ମାସେ ତକ୍ ବି କିଛି ନି ହେ। ବେଲେ ଏନ୍ତା ବି ବନେଇଦେବେ କି କାହିଁ ଯାଉଛନ୍ ଟ୍ରେନ୍ ଥି କେ ଲମ୍ବା ବାଟ୍ ହେଲେ ବି ମସ୍ତ ବନେଇକିରି ନେଇଗଲେ ବି ମସ୍ତ ଏ, ବାଟେ ଘାଟେ ବି ଖାଇ ହେବା। ଆଉ ଇଟା ମୁଇଁ ଏନ୍ତା ଦେଇ ଦଉଛେଁ। ଆଉ ଥୁରେ ଯେତ୍‌କି ଧରାବା ହେ ହିସାବର। ଆଉ ଆଜିର୍ ଭିଡିଓଟା ଟିକେ ମୋର୍ ଲେଟ୍ ଥି ଆଉଛେ, ତାର୍ ଲାଗି ବହୁତ ବହୁତ ସରି। କାଏଁ କରବ, କେଭେ କେଭେ ବୁତା କାମ୍ ହେନ୍ତା ହେଇଯାଇସି। ଆଉ ଏନ୍ତା ଟିକେ ଟିକେ ଉଲ୍ଟେଇ ପୁଲ୍ଟେଇ ଦଉଛେଁ। ଆଉ ଇଟା ବି ଏନ୍ତା କଲର୍ ଚେଞ୍ଜ ହେବା ତକ୍ କର୍ମା। ମଝି ମଝି ଥି ଖାଲି ଉଲ୍ଟେ ଉଲ୍ଟା ଦେମା, ଉଲ୍ଟେ ପୁଲ୍ଟେ ଦଉଥିମା। ହେତ୍କି ନୁହେଁ, ମଝି ମଝି ଥି ଖାଲି ଟିକେ ଦେଖବାରେ, ମାନେ 2 ମିନିଟ୍ ମିନିଟେ ହେନ୍ତା ଛାଡ଼ି ଛାଡ଼ିକିରି ହେଲେ, ପୁରା ବଢ଼ିଆ ସେ ବନିଯିବା। ଆଉ ଇଟା ମୁଇଁ ଏନ୍ତା ଉଲ୍ଟେ ଉଲ୍ଟେକିରି, ପୁରା ଭଲ୍ କରି ଟିକେ ତାର୍ ବ୍ରାଉନ୍ ହେବା ତକ୍ ରଖମା, ପୁରା ବଢ଼ିଆ କରି ଭାଜି ହେବା ତକ୍, ବଢ଼ିଆ କରି କଲର୍ ଚେଞ୍ଜ ହେବା ତକ୍। ଆଉ ଇଟା ବି ହେଇଗଲାନ, ଇଟା ବି ବହରେ ପକଉଛେଁ। ମୁଇଁ ଟିକେ ଇ ବହରାବାର୍ ଆଉ ଦେବାଟା ଟିକେ ଦୁଇଥର ଦେଖାସି ମୋର୍ ଭିଡିଓ ଥି, କାଏଁଯେ କି ଜଣେ ଗୁଟେ ଭିଡିଓ ଥିକେ ମାନେ ଟିକେ ଟିକେ ବୁଝି ନି ପାରଲେ ଆଉ ଥରେ ଟିକେ ଭଲ୍ କରି ବୁଝି ହେବା କହିକିରି। ନୂଆ ଲୋକ୍ କେ ଟିକେ ଅସୁବିଧା ହେସି, ଆଉ ଯେ ସବୁବେଲେ କରୁଛନ୍ ଲୋକ୍ ତ ଅସୁବିଧା ନି ହେ ବନାଲା କରଲା ଲୋକ୍ କେ। ଯେନ୍ ମାନେ ନୂଆ ନୂଆ ରାନ୍ଧି ଶିଖସନ୍ ତାଙ୍କର୍ ଲାଗି ଅସୁବିଧାଟା ହେସି। ଆଉ ଏନ୍ତା ଫେର୍ ଦେଇ ଦଉଛେଁ। ଆଉ ରେଡି ହେଇଗଲାନ ଥୁରେ ପୁରା ଭଲ୍ କରି। ଦେଖ, କ୍ରିସ୍ପି ବନିଛେ, ମାନେ ଖୁରୁମ ଖୁରୁମ। ବହୁତ ସୁନ୍ଦର ହେଇଛେ। ଆଉ ଆପଣ ମାନେ ବି ଟ୍ରାଏ କରବେ। ଆଉ ମୋର୍ ବେଟା କିର୍ଲଉଛେ, ଆଉଛେ। ଆଉ ଆରେ କେନ୍ ବେଟା ବାପା। ତାର୍ ବାପା କେ ଖୋଜୁଛେ ଖାଲି ସେ। ଆଉ ଆପଣ ମାନେ ବି ଟ୍ରାଏ କରବେ, ଆଉ କେନ୍ତା ଲାଗଲା ଯେ କହେବେ। ବେଲେ ଫେର୍ ଭେଟ୍ ହେମା ନୂଆ ଭିଡିଓ ସାଙ୍ଗେ।